ଦେଖି ପାରୁଥିବେ ଗାଇସ୍, ସବୁଆଡେ ଇଟା ପୁରା ବର୍ଷା ହଉଛେ। ପାଏନ୍ ସବୁଆଡେ ପୁରା ଅତି ହେଇଯାଇଛେ। କେହନି ଆଡେ ପୁରା ସବୁଆଡେ ପୁରା ପାଏନ୍, କେହନି ଆଡେ ପାଏନ୍ ବୋଲି ମାନେ ନି ନ। ଏ ଆଡେ ଆଗକେ ଯିମା କେଁ, ଦେଖେଇଦେମି, ଅଟକ। ଚାଲ, ଦେଖମା। ଦେଖି ଚାଲ। ପୁରା ବନ୍ଧ ପୁରା ପେକ୍ ହେଇଛେ ପିଲେ। ଭାଙ୍ଗି ଯାଇଛେ। ଇ ଗାଁ ନାଁ ହଉଛେ ଧନାସୋଲ, ଲେକିନ୍ ଇ ଗାଁରେ ଆମେ ନାଇଁସେ। ହଁ। ଇଟା ମୁଇଁ ହଉଛେ ପାଟନାଗଡ଼ର, ଇଟା ହଉଛନ୍ ମୋର୍ ମାମୁଁ, ଇ ସଡ଼ଗାଡ଼ର। ଆର୍ ଇଟା ହଉଛେ ସାଇ, ଇ ଗାଁର ଗାଁ ଧନାସୋଲ ଇ ଗାଁ ନାଁ। ଏକା ଇ ଜାଗା ନ ଏର୍ ଭାଙ୍ଗି ଯାଇଛେ ପୁରା। ପୁରା ବନ୍ଧର ଏର୍ ପୁରା ଭାଙ୍ଗି ଯାଇଛେ। ହଁ। ଆ ଦେଖ। ମୋର୍ ନାଁ ହଉଛେ ଶାନ, ଇଟା ହଉଛେ ଆହ୍ୱାନ, ଇଟା ହଉଛେ ଆ ଦେଖ। ଇଟା ଦେଖ, ରୋଡ ମାନେ ଇଟା ରୋଡ ମାନେ ଦେଖ, ଇଟା ପାଏନ୍ ଏତେ ତୁରା ଇଟା ବର୍ଷିଛେ ଯେ। ରୋଡ ପୁରା ଭାଙ୍ଗି ଯାଇଛେ, ଦେଖିଦେମି। ଏତେ ପାଏନ୍ ନାଇଁ ବର୍ଷିଥିବା। ଦେଖ ଇଟା। ଦେଖ, ପୁରା ରୋଡ ମାନେ ଇଟା ଭାଙ୍ଗି ଯାଇଛେ, ରୋଡ ମାନେ ଇଟା। ରୋଡ ମାନେ ପୁରା ଇଟା ଭାଙ୍ଗି ଯାଇଛେ। ହଁ। ଦେଖି ପାରଲ? ଦେଖି ପାରଲ? ଆରୁ ଦେଖ। ଆର୍ ଗୁଟେ ଜିନିଷ ଦେଖୁଛେ ତୁମକୁ। ଆରୁ ଗୁଟେ ଜିନିଷ ଦେଖେଇଦେମୁ ଆମେ। ହଁ, ଦେଖ। ପୁରା କେନ୍ତା ଭଲ୍ ଦିଶେ ଦେଖ। ପୁରା କେନ୍ତା ଭଲ୍ ଦିଶେ ନା ପିଲେ? ହଁ। ପୁରା ଭଲ୍ ଦିଶେ ନା? ଆମେ ସବୁଆଡେ ଦେଖ। ପୁରା ସୁନ୍ଦର ଦିଶୁଛେ। ଇଟା ମୋର୍